ଆସୁନ୍ ବନାମା ଆଜି ମ୍ୟାଗି। ମ୍ୟାଗିର୍ ଲାଗି ପିଆଜ୍‌କେ ଏନ୍ତା କଟା କାଟି ଦେଇଥିସି ଯେ କିନେ ପିଆଜ୍ ଆଜି ନିଜେ, ଲୋକକେ ଯେନ୍ କାନ୍ଦଉଥିସି କିନେ, ଆଜି ନିଜେ କାନ୍ଦି ପକାସି ସେ। ତାପରେ ଟମାଟୋକେ ଭାବସିଁ ଧରିକିରି ଚିଟକି ଦେମି ବୋଲି ଯେ, ନାଇଁ ନାଇଁ, ମ୍ୟାଗି ରାନ୍ଧମି, ଟିକେ ଷ୍ଟାଇଲ୍ ମାରମି, ୟୁଟ୍ୟୁବରେ ଭିଡ଼ିଓ ବନାମି ବୋଲି ଇଟା ଟମାଟୋକେ ଏନ୍ତା କାଟିଛେଁ। ଆଉ ମିର୍ଚାକେ ଯେତେ ମୋର୍ ଶତ୍ରୁମାନଙ୍କୁ ଭାବି କରିକିନି ସେତ୍କି ରାଗ୍ ହେଇକରି ଏଇଟା ମିର୍ଚାକେ କୁଚ୍ କୁଚା କରି କାଟି ଦେଇଛେଁ। ତ ଚାଲୁନ୍ ଇହାଦେ ବନାମା ମ୍ୟାଗି। ଏଟା ତେଲ୍ ଦେଇ ଦେଇଥିସି, ଗରମ ହେଇଯାଇଥିଲା ନା, ଇହାଦେ ଦେମା ମିର୍ଚା। ତ ମିର୍ଚାକେ ହେତ୍କି ଦେଇକରି ଦେଇଦେମା ଇହାଦେ ପିଆଜ୍। ସବୁକେ ଦେଇ ସାରଲା ପରେ ଇହାଦେ ଟିକେ ଘାଣ୍ଟି ଦେମା। ପିଆଜ୍‌କେ ଟିକେ ଟାଇମ୍ ଲାଗ୍ବା, ତ ଏଟାକେ 2-3 ମିନିଟ୍ ଲାଗି ଢାପିକି ରଖିନେମା। ଉଇଲ୍ ହେଇଗଲା ପରେ ଏନେ କାଟିକି ରଖିଥିସି ଯେନ୍ ଟମାଟୋକେ ଦେଇନେସି। ତାର୍ ସାଙ୍ଗେ ସାଙ୍ଗେ କିନି ନୁନ୍ ବି ସ୍ୱାଦ୍ ଅନୁଯାୟୀ ନୁନ୍‌କେ ବି ଦେଇନେସି। ନୁନ୍ ଦେଇକରି 2 ମିନିଟ୍ ଭାଜ୍ଲା ପରେ, ହଲ୍ଦି ବି ଯେତ୍କି ଜରୁରତ୍ ସେତ୍କି ହଲ୍ଦିକେ ଦେଇନେସି। ହଲ୍ଦି ଦେଇକରି 2 ମିନିଟ୍ ଭାଜି ହେବାର୍ ଲାଗି ତାହାକେ ଘୋଡ଼େଇକି ରଖିନେସି। ତାର୍ପରେ ତମେମାନେ ମୋର୍ ଭିଡ଼ିଓ ଯେନ୍ ଦେଖୁଛ ଆଉ ଲାଇକ୍ ନାଇଁ କରବାର୍, କମେଣ୍ଟ ନାଇଁ କରବାର୍, ସେୟାର୍ ନାଇଁ କରବାର୍, ସବସ୍କ୍ରାଇବ୍ ନାଇଁ କରବାର୍, ତ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ ଗୁଟେ କରିଦେବ। ଆଉ ଦେଖିପାରୁଥିବ, ହଲ୍ଦି ଦେଲା ପରେ କିଛି କଲର୍ ଏନ୍ତା ଦିଶୁସି, ଆମେ କିଛି ମସଲା ୟୁଜ୍ ନାଇଁ କରିଥିସି। ଆଉ ପାନ୍ ଦେଲାଟା ନାଇଁ ଦେଖେଇ ପାରସି, କାଏଁଥିର୍ ଲାଗି ବଏଲେ କିନି ଜଣେ ଆସି ପକାସନ୍ ବେଲେ ହେତାର୍ ସାଙ୍ଗେ କଥା ହଉନ୍ ହଉନ୍ ପାନ୍ ରୁକି ଦେସି। ତ ଏନେ ଗିଲାସେ ଖଣ୍ଡେ ପାନ୍ ଦେଇକରି କିନି ମୁଇଁ ମ୍ୟାଗିକେ ନାଇଁ ସିଝେଇଥିସି। ତ ମ୍ୟାଗିକେ ଏନ୍ତେ ହିଁ କିନେ ପକେଇନେସି ସିଝବା ବୋଲିକରି। ତ ଢାପିକରି 5 ମିନିଟ୍ ତକ୍ ରଖିନେମା। 5 ମିନିଟ୍ ପରେ ଏଟା ଯେନ୍ ମ୍ୟାଗି ମସଲା ଥିସି, ସବୁକେ ରୁକି କରି କିନି ଭଲ୍ ଭାବେ ଘାଣ୍ଟି କରି ଫେର୍ ପାରେ ରଖିନେସି। ତ ଇଥିର୍ ଭିତରେ କିନି ମୋର୍ କାମ୍ଟେ ପଡ଼୍ସି ବେଲେ ମୁଇଁ ପଲେଇ ଯାଏସି। ତ ମ୍ୟାଗି ଲାଷ୍ଟକେ କିଛି ଏନ୍ତା।